ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ସକାଲୁ ସକାଲୁ ମୁଇଁ ମିଟିଂ କରବାର୍ ଲାଗି ବାହାରି ପଡସିଁ ଭଣ୍ଡାମୁଣ୍ଡା ପାଖର କରଲା ବେହଲି ଗାଁ କେ। ଯେନ୍ତା କି ମୁଇଁ ମିଟିଂ କରବାର୍ ଲାଗି ଆଇଥିସି ତ ଇନର ଚାଷୀ ମାନକେ ମୁଇଁ ଜୁଟୁନ୍ ଜୁଟୁନ୍ ଘଣ୍ଟା ଲାଗି ଯାଏସି। କିଛି ଟାଇମ୍ ଯାକ ମୁଇଁ ମିଟିଂ କରସିଁ ଆରୁ ଇନର ଚାଷୀ ମାନକେ ମୁଇଁ ବୁଝେଇ ଦେସି ଆମର ପ୍ରଡକ୍ଟ ଉପରେ। ଫିଲହାଲ ତ ମୁଇଁ ଚାଷୀ ମାନକେ ବୁଝେଇ ସାରଲା ପରେ VNR seeds କମ୍ପାନୀର ଯେନ୍ ଫାର୍ମର ଗିଫ୍ଟ ଅଛେ ସମକୁ ମୁଇଁ ଦେଇ ଦେସି। ଆଜି ମୁଇଁ ଜଲଦି ମିଟିଂ ସାରି କରି ଗାଁ କେ ଆଇବାର ଥିସି। କାଏଁ ଯେ ବେଲେ ଆଜି କିଶୋର ମାମୁର ହଲ୍ଦି ସେରେମନି ଥିସି। ଫିଲହାଲ ତ ଇଆଡେ ହଲଦିଆଟା ଗୁଟେ ଗୁଟେ ପିନ୍ଧି ଦେସୁଁ ଆରୁ ନାଚବାର୍ ଲାଗି ଆମେ ରେଡି ହେଇଯାଏସୁଁ। ଯେନ୍ତା କି ହଲ୍ଦି ସେରେମନି ଠାନେ ଖାନା ପିନା ଖାଇକି ମୁଇଁ ଘରେ ମୁଇଁ ରେଷ୍ଟ ନେଇ ଯାଏସିଁ ଦୁଇପହର ସାରା। ସନ୍ଧ୍ୟା ହେଇଯାଏସି କି ମୁଇଁ ଖପ୍ରାଖୋଲ ବ୍ଲକର ଲୁମାଲ ଗାଁ କେ ମୁଇଁ ପହଞ୍ଚି ପଡସି ମିଟିଂ କରବାର୍ ଲାଗି। ତାରପରେ ଚାଷୀ ମାନେ ପହଞ୍ଚି ପଡିଥିସନ୍ ତ VNR seeds କମ୍ପାନୀର ପ୍ରଡକ୍ଟ ଉପରେ ତାହାକୁ ଟିକେ ମୁଇଁ ବୁଝେଇ ଦେସି। ଯେନ୍ତା କି ସାରଲା ପରେ ଆମର ଯେନ୍ କମ୍ପାନୀର ଫାର୍ମର ଗିଫ୍ଟ ଅଛେ, ସବୁ ଚାଷୀ କେ ମୁଇଁ ଗୁଟେ ଗୁଟେ କରି ଦେଇ ପକାସି। ଭିଡିଓଟା ଯଦି ଭଲ୍ ଲାଗସି ବୋଲେ ଲାଇକ୍ ଟେ, ସବସ୍କ୍ରାଇବ ଟେ କରି ପକାବେ। ଦେଖା ହେମା କାଲିର ଭିଡିଓରେ ଆଉ ଗୁଟେ ଗାଁର ଅନ୍ୟ ଚାଷୀ ମାନଙ୍କର ସାଙ୍ଗେ।